ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ମାମାର ୟୁଟ୍ୟୁବ୍ ଚ୍ୟାନେଲ୍, ମୋର୍ ମାର ରନ୍ଧାଶାଲକେ। ଆଜି ମୋର୍ ମାମା ରାନ୍ଧବେ ନଲତା ଶାଗ୍, ତ ଆସୁନ୍ ଆମର୍ ବଗିଚାର ନଲତା ଶାଗ୍ ତୁଲି ଯିମା। ଦେଖୁନ୍, କେତେ ସୁନ୍ଦର ବଡ଼ ବଡ଼ ପତର୍ ହେଇଛେ ପୁରା। ଆପଣମାନେ ଯଦି ଆମର୍ ଚ୍ୟାନେଲ୍‌କେ ନୂଆ ଆସିଛନ୍ ବେଲେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର କରିଦେବେ ଆର୍ ଏନ୍ତା ନୂଆ ନୂଆ ଭିଡ଼ିଓର ଅପଡେଟ୍ ଲାଗି ବେଲ୍ ଆଇକନ୍‌କେ ଦବାବାର୍ ବିଲକୁଲ ନାଇଁ ଭୁଲବେ। ଦେଖୁନ୍, ମୋର୍ ମାମା ତୁଲିକିନା ଆନିଛନ୍ ଆମର୍ ବଗିଚାର ନଲତା ଶାଗ୍। କେତେ ସୁନ୍ଦର ହେଇଛେ, ପୁରା ବଡ଼ ବଡ଼ ପତର୍। ଆସୁନ୍ ନଲତା ଶାଗ୍ ରାନ୍ଧମା, ତ ଲେସୁନ୍‌କେ ପହେଲା ଛୋଟ୍ ଛୋଟ୍ ପିସ୍ କରି କରି କାଟିଦେମା। ଲେସୁନ୍‌କେ କାଟି ସାଏଲା ଉତାରୁ ଇହାଦେ ଆମେ ଶାଗ୍‌କେ ବି ଟିକେ ଛୋଟ୍ ଛୋଟ୍ କରିଦେମା, ଯେହେତୁ ବଡ଼ ବଡ଼ ପତର୍ ଅଛେ। ଇହାଦେ କରେଇ ବସାମା ଆର୍ ଗରମ କରେଇରେ 3-4 ଚାମଚ ତେଲ୍ ଦେମା। ତେଲ୍ ଗରମ ହେଇ ସାରଲା ଉତାରୁ 1 ଚାମଚ ସୁରଷୋ ଦେମା। କଟା ଲେସୁନ୍ ଦେଇଦେମା ଆର୍ ଲାଲ୍ ହେବାର୍ ତକ୍ ଭାଜ୍ମା। ତାହେରୁ ଶୁଖା ମିର୍ଚାକେ ଭାଙ୍ଗି କରି ଦେଇଦେମା। ତାରୁ ଶାଗ୍‌କେ ଦେମା ଆର୍ ଭଲସେ ଖଡ୍‌ଡିମା। 1 ଚାମଚ ନୁନ୍ ଦେମା। ଶାଗ୍‌କେ 3-4 ମିନିଟ୍ ତକ୍ ଖଡ୍‌ଡିମା। ଶାଗ୍ ଭଲସେ ସିଝି ଗଲାନ, ଏବେ ଟିକେ ପାନି ମିଶେଇ କରି ଏଟାକେ ଆର୍ ଟିକେ ଖଡ୍‌ଡିମା। 2-3 ମିନିଟ୍ ଖଡ୍‌ଡିବାର୍ ଉତାରୁ ଆର୍ ଟିକେ ପାଏନ୍ ମିଶାମା। ବେଶୀ ପାନି ନାଇଁ ଦେବେ, ଟିକେ ଦେବେ। ଆମର୍ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରବାର୍ ବିଲକୁଲ ନାଇଁ ଭୁଲବେ। ଆର୍ ତଲେ କମେଣ୍ଟ କରି କରି ବତାବେ କେନ୍ତା ଲାଗଲା ଆଜି ଭିଡ଼ିଓ। ଦେଖୁନ୍, 5-6 ମିନିଟ୍‌ରେ ଆମର୍ ଶାଗ୍ ପୁରା ଗରମା ଗରମ ରେଡି ହେଇଗଲାନ। ଇଟାକେ ମୋର୍ ମାମା ଟେଷ୍ଟ କରି କରି ବତାବେ କେନ୍ତା ଲାଗଲା। କେନ୍ତା ଲାଗୁଛି? Thanks for watching.